ଆଜିର୍ ଇ ଭିଡିଓରେ ମୁଇଁ ଆପଣକେ ବତାମି, ଆପଣ ଆରତେଇ ଆପ୍ କେନ୍ତା କରି ୟୁଜ୍ କରବେ। ଆପଣ ଜାଣିଥିବେ, ହ୍ୱାଟ୍ସଅପ୍ ବଦଲରେ ବର୍ତ୍ତମାନ ଆରତେଇ ଆପ୍ ବହୁତ ଟ୍ରେଣ୍ଡିଂରେ ଚାଲିଛେ, ଯେନ୍ଟା କି ଇଣ୍ଡିଆର। ସେଟା ୟୁଜ୍ କରବାର୍ ଲାଗି ହେଲେ ଆପଣଙ୍କର ମୋବାଇଲର ପ୍ଲେ ଷ୍ଟୋରକୁ ଆସବେ। ପ୍ଲେ ଷ୍ଟୋରକୁ ଆଇଲା ପରେ ସର୍ଚ୍ଚରେ ଆରତେଇ ଲେଖବେ। ଆରତେଇ ସର୍ଚ୍ଚ କଲା ପରେ ଦେଖୁନ୍, ଇଟା ଯେନ୍ ଆଇଛେ ଆରତେଇ ମେସେଞ୍ଜର, ଇଟାକେ ଆପଣକେ ଇନଷ୍ଟଲ୍ କରବାକେ ପଡ଼ବା। ମୋରଟା ଯେହେତୁ ଅଲରେଡ଼ି ଇନଷ୍ଟଲ୍ ଅଛେ, ସେଥିର୍ଲାଗି ବୋଲିକରି ଇନ ଓପନ୍ ଶୋ କରୁଛେ। ଆପଣ ଯଦି ଇନଷ୍ଟଲ୍ ନାଇଁ କରବା ବୋଲେ ଇନ ଇନଷ୍ଟଲ୍ ଲେଖବା, ତ ଇନଷ୍ଟଲ୍ରେ ଆପଣ ଇନଷ୍ଟଲ୍ କରବେ। ଇନଷ୍ଟଲ୍ ଯେତେବେଲେ ଆପଣଙ୍କର କମ୍ପ୍ଲିଟ୍ ହେଇଯିବା, କମ୍ପ୍ଲିଟ୍ ହେଲା ପରେ ଆପଣ ଓପନ୍ରେ କ୍ଲିକ୍ କରବେ। ଓପନ୍ରେ କ୍ଲିକ୍ କଲା ପରେ ଆପଣ ସେ ଆପ୍କେ ଡାଇରେକ୍ଟ ହେଇଯିବେ। ଦେଖିପାରବେ, ତଲେ ଲେଖା ହେଇଛେ agri and continue. Agri and କଣ୍ଟିନ୍ୟୁରେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣଙ୍କର ମୋବାଇଲ ନମ୍ବର ମାଗବା, ଯେନ୍ ମୋବାଇଲ ନମ୍ବରରେ ଆପଣ ରେଜିଷ୍ଟ୍ରେସନ କରବାକେ ଚାହୁଁଛନ୍, ଯେନ କି ଆପଣ ଆରତେଇ ଆପ୍କେ ଓପନ୍ କରବା ଲାଗି ଚାହୁଁଛନ୍, ସେ ମୋବାଇଲ ନମ୍ବରକେ ଦେଇଦେବେ। ମୁଇଁ ମୋର୍ ନମ୍ବର ଇନ ଏଣ୍ଟର କରୁଛେଁ, ଆପଣ ଆପଣଙ୍କର ନିଜର ନମ୍ବର ଇନ ଏଣ୍ଟର କରବେ। ଏଣ୍ଟର କଲା ପରେ ଆପଣ ଦେଖିପାରବେ ଯେ ସେଣ୍ଡ OTP ଲେଖା ହେଇଛେ। ସେଣ୍ଡ OTP ଯେତେବେଲେ ଆପଣ କ୍ଲିକ୍ କରବେ, ଆପଣଙ୍କୁ ଆପଣଙ୍କର ନମ୍ବର କରେକ୍ଟ ଅଛେ କି ନି ପଚରେଛେ, ତ ୟେସ୍ରେ କ୍ଲିକ୍ କରିଦେବେ। ୟେସ୍ରେ କ୍ଲିକ୍ କଲା ପରେ ଆପଣ ଯେନ୍ ମୋବାଇଲ ନମ୍ବର ଦେଇଛନ୍, ସେ ମୋବାଇଲ ନମ୍ବରକେ OTP ଆଏବା। ସେ OTPକେ ଆପଣକେ ଇନ ଏଣ୍ଟର କରବାକେ ପଡ଼ବା। ଯେତେବେଲେ OTP enter କରିନେବେ, ତାରପରେ ତଲେ ଆପଣ ଦେଖିପାରୁଥିବେ ଭେରିଫାଏ ଲେଖା ହେଇଛେ, ଭେରିଫାଏରେ କ୍ଲିକ୍ କରବେ। ଭେରିଫାଏରେ କ୍ଲିକ୍ କଲା ପରେ ଭେରିଫାଏ ହେବା। ତାପରେ ଇନ ଆପଣଙ୍କର ନାଁ ମାଗିଛେ, ଆପଣଙ୍କର ନାଁ ଯେନ୍ଟା ଅଛେ ସେଟା ଆପଣ ଦେଇଦେବେ। ମୁଇଁ ଦେଖୁନ୍ ଇନ ମୋର୍ ଚ୍ୟାନେଲର ନାଁ ଦେଇ ଦଉଛେଁ। ମୋର୍ ଚ୍ୟାନେଲର ନାଁ ଦେଇଦେଲି। ଆଉ ଦେଖୁନ୍, ଆପଣ ଚାହିଁଲେ ଇନ ଫଟୋ ବି ଦେଇପାରବେ, କିମ୍ବା ଯଦି ନାଇଁ ଦିଅନ୍ ବୋଇଲେ ଡାଇରେକ୍ଟ ନେକ୍ସଟ କରିପାରବେ। ମୁଇଁ ମୋର୍ ଚ୍ୟାନେଲର DP ଦେଇଦେଲି। ଆଉ ଦେଲା ପରେ ଦେଖୁନ୍ ତଲେ ନେକ୍ସଟ ଲେଖା ହେଇଛେ। ନେକ୍ସଟରେ କ୍ଲିକ୍ କଲା ପରେ ଆପଣଙ୍କୁ ଆପଣଙ୍କର ଡିଭାଇସର କେନ୍ କେନ୍ କଣ୍ଟାକ୍ଟରେ ଆପଣ ଆରତେଇ ଆପ୍ରେ ସେମାନେ ରେଜିଷ୍ଟ୍ରେସନ ଅଛନ୍, ସେଟା ସେଥିର୍ ଲାଗି ହେଲେ କଣ୍ଟିନ୍ୟୁ କରୁନ୍ ବୋଲଛେ, ଆର୍ ନାଇଁ ତ ଆପଣଙ୍କୁ ସ୍କିପ୍ କରୁନ୍ ବୋଲଛେ। ଆପଣ ଚାହିଁଲେ କଣ୍ଟିନ୍ୟୁ ବି କରିପାରବେ କିମ୍ବା ସ୍କିପ୍ ବି କରିପାରବେ। ମୁଇଁ ସ୍କିପ୍ କରି ନଉଛେଁ। ସ୍କିପ୍ କଲା ପରେ ଏଟା ହେଲା ଓପନ୍ ହେଲା ଆରତେଇ ଆପ୍। ତ ଇନ ଦେଖୁନ୍, ପହଲା ଯେନ୍ ଦେଇଛେ ଷ୍ଟୋରି, ସେକେଣ୍ଡରେ ଦେଇଛେ ମିଟିଂ, ଥାର୍ଡରେ ଦେଇଛେ ଚାଟ୍, ଆଉ ଫୋର୍ଥ ଦେଇଛେ କଲ୍। ତଲେ ଦେଖିପାରବେ 1, 2, 3, 4। ଷ୍ଟୋରିରେ କ୍ଲିକ୍ କରବେ ବଏଲେ ଇନ ଦେଖବେ ଆପଣଙ୍କୁ ଯେନ୍ ଷ୍ଟୋରି ଲଗାବାର ଅଛେ, ଇନ ଯଦି ଲେଖବାର ଅଛେ ବଏଲେ ଇନ କ୍ଲିକ୍ କରବେ ପେନସିଲରେ, ଆଉ ଯଦି ଫଟୋ ଷ୍ଟାଟସ୍ ଦେବାର ଅଛେ ବଏଲେ କ୍ୟାମେରା ଚିହ୍ନରେ କ୍ଲିକ୍ କରିକିନା ଆପଣଙ୍କର ଇମେଜ୍ ସିଲେକ୍ଟ କରିକିନା ଆପଣ ଆପଣଙ୍କର ଫଟୋ ଜାଣା ବି ଦେବାକେ ଚାହୁଁଛନ୍ ଭିଡିଓ, ତ ଆପଣ ଇନ ଷ୍ଟାଟସ୍ ଦେଇପାରବେ। ତାରପରେ ସେକେଣ୍ଡ ଅପସନ୍ ଅଛେ ମିଟିଂ। ମିଟିଂରେ ଆପଣ ଯେତେବେଲେ କ୍ଲିକ୍ କରବେ, ଆପଣ ଦେଖିପାରୁଥିବେ ଯେ ମିଟିଂ ନାଉ ବଏଲେ ଯଦି ଆପଣ ନିଜର ଆଡ଼ୁ ମିଟିଂ କେନ୍ତା ଆରେଞ୍ଜ କରୁଛନ୍ ବଏଲେ ମିଟିଂ ନାଉରେ କ୍ଲିକ୍ କରବେ, ଆଉ କେନ୍ସି ଅଲଗା ମିଟିଂରେ ଜଏନ୍ କରବାକେ ଚାହୁଁଛନ୍ ବଏଲେ ଜଏନ୍ରେ କ୍ଲିକ୍ କରବେ। ଫିର୍ 3 ନମ୍ବର ଅପସନ୍ରେ ଅଛେ, ଦେଖିପାରବେ ଚାଟ୍ ଲେଖା ଅଛି। ଚାଟ୍ରେ ଯେତେବେଲେ କ୍ଲିକ୍ କରବେ, ଆଉ ସାଇଡ଼୍ରେ ଦେଖୁଥିବେ ତଲେ ପ୍ଲସ୍ ଆଇକନ୍ ଅଛେ। ଇ ପ୍ଲସ୍ ଆଇକନ୍ରେ କ୍ଲିକ୍ କଲା ପରେ ଆପଣଙ୍କୁ ଆପଣଙ୍କର କଣ୍ଟାକ୍ଟର ପରମିସନ୍ଟା ମାଗବା। ତ ମୁଇଁ ମୋର୍ କଣ୍ଟାକ୍ଟର ପରମିସନ୍ ଇନେ ଯେନ୍ ଏନାବଲ୍ ଆକ୍ସେସ୍ ଲେଖିଛେ, ତ ଇନ ଆପଣକେ କ୍ଲିକ୍ କରବାକେ ପଡ଼ବା। ଏନାବଲ୍ ଆକ୍ସେସ୍ କଲା ପରେ SYNC contact ଯେନ୍ ଅଛେ, ଇଟାକେ ଆପଣକେ ଅନ୍ କରବାକେ ପଡ଼ବା। ଅନ୍ କଲା ପରେ ଦେଖୁନ୍ କଣ୍ଟିନ୍ୟୁ କହିଛେ। ଅନ୍ କଲା ପରେ ଦେଖୁନ୍, କଣ୍ଟିନ୍ୟୁ କଲା ପରେ ଦେଖୁନ୍ ଆପଣଙ୍କୁ କଣ୍ଟାକ୍ଟ ପରମିସନ୍ ମାଗିଛେ, ତ କଣ୍ଟାକ୍ଟ ଏଲାଉ କରିନେବେ। ତାପରେ ଫିର୍ ବ୍ୟାକ୍ ଆସବେ। ବ୍ୟାକ୍ ଆସଲା ପରେ ଦେଖୁନ୍, ଆପଣ ଦେଖିପାରୁଥିବେ ଆପଣଙ୍କର କଣ୍ଟାକ୍ଟରେ ଯେନ୍ତା ମୋବାଇଲ ନମ୍ବର ଅଛେ ସବୁ ଇନେ ଶୋ କରବା। ଏ ମୋର୍ କଣ୍ଟାକ୍ଟର ନମ୍ବର ଇନେ ଶୋ କରୁଛେ, ସେନ୍ତା ଆପଣଙ୍କର କଣ୍ଟାକ୍ଟ ଯେନ୍ଟା ଅଛେ ସେ ଶୋ କରବା। ତ ଆପଣ ଯାହାକେ ମେସେଜ୍ କରବାର୍ ଲାଗି ଚାହୁଁଛନ୍ ସେ ସିଲେକ୍ଟ କରବେ, ଆଉ ତାକେ ଆପଣ ହ୍ୱାଟ୍ସଆପ୍ରେ ଯେନ୍ତା ମେସେଜ୍ କରସନ୍ ହେନ୍ତା ଆପଣ ମେସେଜ୍ କରିପାରବେ। ଫିର୍ 4 ନମ୍ବର ଦେଖୁନ୍ କଲ୍। କଲ୍ରେ କାଣା କରବେ? କଲ୍ରେ କ୍ଲିକ୍ କରବେ, ସେନ୍ତା କଲ୍ ପ୍ଲସ୍ ଯେନ୍ ଅଛେ, ଇନେ ଦେଖିପାରୁଥିବେ ତଲେ, ଇନେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣ ଯାହାକେ କଲ୍ କରବା ଅଛେ, ତାକେ ଆପଣ କଲ୍ରେ କ୍ଲିକ୍ କରବେ, ନର୍ମାଲ୍ କଲ୍ ହେବା, ଭିଡିଓରେ କ୍ଲିକ୍ କରବେ, ଭିଡିଓ କଲ୍ ହେବା। ଏନ୍ତା କରି ଆପଣ ଆରତେଇ ଆପ୍, ଯେନ୍ଟା କି ଇଣ୍ଡିଆନର ସ୍ୱଦେଶୀ ଆଏ, ସେଟାକେ ଆପଣ ୟୁଜ୍ କରିପାରବେ।